ତ ଇଟା ଭାଇ ମୋର୍ ଅମୁଲର ଆନିଥିଲି, ଭନିଲା ଫ୍ଲେଭରର। ଗାଡ଼ି ନି ଥିଲା ହେଲେ ଚାଲି ଚାଲି ବି ଆଏସି, ବେଶୀ ଦୂର୍ ନାଇଁନ, ଜାନିଥିବ। ତ ପାତଲା ଅଛେ ତ ମୋର୍ ଭାଇ, ବୋଲା ଟିକେ ଜହ ବଚିଗଲା କପଡ଼ାଟା ବୋଲେ ଦେଇଦେଲେ। ଆଉ ମୋର୍ଟା ଟିକେ ବଚଲା, ଯେନ୍ତା କି ରୁମାଲଟେ ବନେଇ ହେବା, ହେତେ ଭୟଙ୍କର ଖାଲି ହେଇଛେ। ଆଜି तो चलिए शुरू करते हैं। ନମସ୍କାର, ଜୟ ଜଗନ୍ନାଥ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଭଲ୍ ଥିବ ସାଙ୍ଗମାନେ ସମସ୍ତେ। ତ ମୋର୍ ଆଉ ଗୁଟେ ବ୍ଲଗ୍କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। କାଲିକା ମଲ୍ ଯାଇଥିଲି, ଆଉ ମଲ୍ ନ ଗଲି ଆଉ ଦୁଇ ତିନିଟା ସାମାନ ମତେ ପସନ୍ଦ ଲାଗଲା। ତମେ ଭାବୁଥିବ କି ଏତେ ମଲ୍ କାଏ ହେଲା ଯାଉଛେ ଦିନକେ ଦିନ। ମୁଇଁ ହେନ୍ତା ଡେଲିକେ ଡେଲି ନି ଯିବାର୍, କେବେ କେନ୍ତା ଛାଡ଼ି ଛାଡ଼ି ଯାଏସି। ହଁ, ଯଦି ମୋର୍ ପାଖେ ଯଦି 50-60 ଟଙ୍କା ବି ଥିବା କି ମୁଇଁ ମଲ୍କେ ପଲେଇ ଯାଏସି, ଜାଣା ବି ଖାଇବାର୍ ପିଇବାର୍ ଜିନିଷ୍ ଅଛେ। ତ ନୂଆ ନୂଆ ଖୋଲିଛେ ତ ଟିକେ ସଉକ୍ ଲାଗିଯାଇଛେ ଆଉ ତ ଟିକେ ଚସ୍କା ଲାଗିଯାଇଛେ କହିପାରବ ତମେମାନେ। ତ ଯାଏସି କେତେବେଲେ ଆଉ ଯେନ୍ଟା ପସନ୍ଦ ଲାଗ୍ବା ଆନିକରି ପଲେଇ ଆଏସି। ତ ମୁଇଁ ଶହ ଶହ ହଜାର ହଜାର ଟଙ୍କା ଖର୍ଚ୍ଚା ନି କରେ। ଯଦି ମତେ କୋଲ୍ଡ ଡ୍ରିଙ୍କ ଯଦି ଘରେ ନାଇଁନ, ମତେ ପିଇବାର୍ ଲାଗି ମନ୍ ଲାଗ୍ସି ବୋଲେ କେତେବେଲେ ମଲ୍ ଯାଏସି, ସେନ ଟିକେ ଶସ୍ତା ଫସ୍ତା ପଡ଼୍ସି। 2 ଲିଟରିଆ, 2.5 ଲିଟରିଆ ହେନ୍ତା କିଛି 90 ଟଙ୍କା, 95 ଟଙ୍କା ହେନ୍ତା କିଛିରେ ମିଲି ଯାଏସି। ସୋ କେବେ କେନ୍ତା ଆନ୍ସି ପିଇବାର୍ ଲାଗି, କାହିଁକି ଖରା ମାସ୍ ବି ଚାଲୁଛେ। ତ ସେଥିର୍ ଲାଗି ଦେଖି ପାରୁଥିବେ, ମୁଇଁ ସାର୍ଟ ଫାର୍ଟ ବି ନି ପିନ୍ଧେ ଏନ୍ତା ଦିପହର୍ ବେଲା। ଘରେ ତ କିହେ ନାଇଁନ, ନା ମୁଇଁ କେନ୍ସି ଆଡ଼େ କୁନୁଆ ଯାଇଛେଁ କିଛି, ତ ଘରେ ଅଛେଁ ଫିଲହାଲ୍। ତ ମୁଇଁ ଏନ୍ତା ଗେଞ୍ଜି ଗୁଟେ ହାଫ୍ ପ୍ୟାଣ୍ଟ ଥି ରହେଲେ ବି ଭଲ୍ ଲାଗ୍ସି ମତେ। ତ ଏଛିନ୍ ଟିକେ ବସିଥିଲି। ଆଉ ମୋର୍, ହଁ, ଆଉ ଗୁଟେ କଥା, ମୋର୍ ସମ୍ବଲପୁରୀ କୁର୍ତ୍ତା ଯେନ୍ ସିଲାବାର୍ ଲାଗି ଦେଇଥିଲି, ତ କାଲିକା ମୁଇଁ ଯାଇକରି ଆନି ଆସ୍ଲି। ତ ମୁଇଁ ଭାବଲି କି ଅଲଗା ଦିନ କେବେ ଗୁଟେ ଦେଖାମି ବୋଲିକରି, ତ ଆଜି ଫିଲହାଲ୍ ଦେଖେଇଦେମି ହେଲା। ତ ମୁଇଁ ସେତି ଗୁଟେ ଅଲଗା କିଛି ଭିଡ଼ିଓରେ ଗୁଟେ ଆନବାର୍ ଥିଲା ସେଟାକେ, ତ ଫିଲହାଲ୍ ସେଟାକେ ଗୁଲି ମାର, ମୁଇଁ ଆଜି ହିଁ ଦେଖେଇଦେମି ତମକୁ ମାନକୁ ମୋର୍ ସାର୍ଟ କେନ୍ତା, ସାର୍ଟ ନାଇଁ, ମୋର୍ କୁର୍ତ୍ତା କେନ୍ତା ଲାଗଲା। ମୁଇଁ କେବେ ସାର୍ଟ ନାଇଁ ପିନ୍ଧେ, ମୁଇଁ ଯେନ୍ଟା ବନାସି କୁର୍ତ୍ତା ନାଇଁ ହେଲେ ଟି ସାର୍ଟ। ଓକେ, ଟି ସାର୍ଟ ପିନ୍ଧମି ନାଇଁ ହେଲେ କୁର୍ତ୍ତା। ଇ ମୋର୍ ଦୁଇଟା ଜିନିଷ୍ ବହୁତ ପସନ୍ଦ। ଥରେ ଦୁଇଥର ପିନ୍ଧିଥିମି କେନ୍ତା କୁର୍ତ୍ତା ଫୁର୍ତ୍ତା, ଲେକିନ୍ ମତେ କୁର୍ତ୍ତାଟା ଏତେ ପସନ୍ଦ ନି ଲାଗେ। ଓକେ, ତ କାଲିକା ଯାଇଥିଲି ମଲ୍ରେ, କିଛି ଏନ୍ତା କିଛି ଖାସ୍ ନି ମିଲଲା, ଯେନ୍ଟା କି ଟମାଟର ସୁପ୍, ସେଟା ତ ପିଇଥିଲି। ତ ଫିଲହାଲ୍ ତ ଏଛିନେ କାଣା କି ସୁଇଟ୍ କର୍ନ ସୁପ୍ର ଗୁଟେ ଆନିଥିଲି, ହେ 10 ଟଙ୍କା ପଡ଼ଲା, କିଛି ପକେଟ୍ ବାଲା। ତ ସୁପ୍ଟେ ଆନି ଆଇଲି ଆଉ ଫ୍ୟାମିଲି ପ୍ୟାକ୍ ଆଇସ୍କ୍ରିମ୍ ବି ଆନିଛେଁ ଫିଲହାଲ୍। ତ ଏନ୍ତା ଏଥି ପକେଇ କରି ରଖିଦେଇଛେଁ, ଦେଖି ପାରୁଥିବ, ଭିତରେ ଅଛେ ସେଟା। ଏଟା ଆନିକରି କିଛି ଏନ୍ତା 110 ଟଙ୍କା କେତେ ଟଙ୍କା ଗୁଟେ ପଡ଼ଲା ଅମୁଲର, ହେଲା। ତ ଏଇଟା କେତେବେଲେ ଗୁଟେ ଖାଇମା, ଭାତ ଫାତ ଖାଇ ସାରିଲେ ମିଠା, ଭାତ ଫାତ ଖାଇ ସାରିଲେ ଯଦି ମିଠା ଟିକେ ଖାଇବ ବୋଲେ ଠିକ୍ ରହେସି। ସୋ ଆଇସ୍କ୍ରିମ୍ ଟିକେ ଆନିଥିଲି ଏଇଟା। କିଛି ତ ମାଛ ମାଂସ ତ ନି ଚଲବାର୍, ନାହେଲେ ଆଗରୁ ଗୁଟେ କାମ କରୁଥିଲି, ମିଠା ଫିଠା ଆନିକି ରଖି ଦଉଥିଲି, ଯେତେବେଲେ ମାଛ ମାଂସ ଖାଇଲା କି ନି, ସେ ଜିନିଷଟା ମିଠା ଗୁଟେ ଗୁଟେ ଚାବୁଥିଲି ଡେଲି। ତ ସେ ସବୁ ତ ଆଉ ନି ଖାଇବାର୍ ଫିଲହାଲ୍ ନନଭେଜଟା। ତ ହେଥିର୍ ଲାଗି ଆଇସ୍କ୍ରିମ୍ ଫାଇସ୍କ୍ରିମ୍ ଯାଣା ବି ଆନଲା ଟିକେ ମନ୍ କଲା। ଦେଖ, ମୁଇଁ ନା ଦାରୁ ପିସି, ନା ମୁଇଁ ଅଲଗା କିଛି ଡ୍ରଗ୍ସ ଫ୍ରଗ୍ସ, ଆରେ ୟାର, ମୁଇଁ କାଏଁ କାଁଟା କହୁଛେଁ। ଦେଖ, ମୁଇଁ କିଛି ପାନ୍ ଗୁଡ଼ାଖୁ ଇ ସବୁଟା ନି ଖାଏଁ। ଯେତେ ପିଲାମାନେ ବରବାଦ ହଉଛନ୍ ଏ ବିୟର୍ ଫିୟର୍ ଇ ସବୁଟା ପିଇ କରି, ମାନେ ଚିକେନ୍ ଫିକେନ୍ ଖାଇ ଖୁଆ କରି, ତ ମୁଇଁ କାଣା କରମି କହ? ମୋର୍ ଲାଗି ବି ତ କିଛି ଗୁଟେ ବନେଇଛନ୍, ଖାଲି ମସରୁମ୍ ଆଉ ଛତି ଥୋଡ଼େ ରହିଯିମି କେଁ? ମୋର୍ ଲାଗି ବି ତ ଟିକେ ଖର୍ଚ୍ଚା ବର୍ଚ୍ଚା କରମି ନା। ତ ସେଥିର୍ ଲାଗି ଆଇସ୍କ୍ରିମ୍ ହେଲା, ଚକୋଲେଟ୍ ହେଲା, ଯାଣା ବି ହେଲା, ମତେ ପସନ୍ଦ ଲାଗଲା ଅବଡ଼ ଜବଡ଼, ତ ଘିନି ଘୁନା କରି ଆରାମସେ ଖାଇସି, ହେଲା। ତ ମୁଇଁ କିଛି ପଇସା ନି ଉଡ଼ାବାର୍ କାର୍ ଗର୍ଲଫ୍ରେଣ୍ଡ ଉପରେ, କାର୍ ଏନ୍ତା। ଘରେ ଜାନଲେ ମତେ ମାରବେ। ତ ଫିଲହାଲ୍ ତ ଏଇନା ତ ମୋର୍ କୁର୍ତ୍ତାଟା ଦେଖେଇ ଦଉଛେଁ, କେନ୍ତା କେନ୍ତା ଆନିଛେଁ ଆଉ କେନ୍ତା କେନ୍ତା, ଓକେ। ହେ ସାଙ୍ଗମାନେ, ମୋର୍ ଯେନ୍ ଟେଲର୍କେ ଯେନ୍ ଦେଇଥିଲି ମୋର୍ କପଡ଼ାଟା, ସମ୍ବଲପୁରୀ କପଡ଼ା, ତ ମୋର୍ ରେଡ଼ି ହେଇଗଲା ମୋର୍ କୁର୍ତ୍ତାଟା। ତ କେନ୍ତା ବନେଇଛେ ଦେଖେଇ ଦଉଛେଁ। ମତେ ତ ଠିକ୍ ଠାକ୍ ଲାଗଲା, ମୋର୍ ଭାଇଟା ବି ବନେଇ କରି ଦେଲା, ଆଉ ମୋର୍ଟା ବି। ଟିକେ ଟାଇମ୍ ଲାଗଲା, 3-4 ଦିନ ଅତକା। ତ ଫିଲହାଲ୍ ଇଟା ମୋର୍ 2200ର କପଡ଼ା, 2.5 କିଲୋମିଟର, ସରି, 2.5 କିଲୋମିଟର ବୋଲିନା, 2.5 ମିଟର, ସରି, ଓକେ, 2.5 ମିଟରର କପଡ଼ା ଦେଇଥିଲି। ଟିକେ ଭାଇ ସେନୁ ବଚଲା କପଡ଼ାଟା କହନୁ, ସେନେ ଏନ୍ତା ଏନ୍ତା ଆଉ। ଓକେ। ଏନ୍ତା ଦେଖ, ମୋର୍ ଭାଇର ବି ଏନ୍ତା ସେମ୍ ଇଏ, ବଟ୍ ମୋରଟା ଏନ୍ତା ଦେଖ, ଏନ୍ତା ସିଲେଇଛେ। ତ ମୋରଟା କେନ୍ତା ଲାଗ୍ଲା ସମସ୍ତେ କହେବ କମେଣ୍ଟରେ, ହେଲା, କମେଣ୍ଟ ବକ୍ସରେ ଟିକେ କହିଦେବ କି ମୋରଟା ଜବର୍ ଲାଗ୍ଲା କି ସୁବ୍ରତର ଭଲ୍ ଲାଗ୍ଲା। ହେଇ ଏନ୍ତା ସେମ୍ ଅଛେ, ବାକି କଲର୍ ଅଲଗା ଅଲଗା। ଲାଲଟା ମୋର୍ ଭାଇର, କଲାଟା ମୋରଟା, ହେଲା। 2.5 ମିଟର ଥିଲା କପଡ଼ାଟା, ଟିକେ ବଚଲା, ମତେ ଦେଇଦେଲେ ସେ ଦାଦାଟା। ଆଉ ଇତାର ଥି ଟିକେ ଜହ ବଚଲା, କାହିଁକି ପାତଲା ଅଛେ ତ ମୋର୍ ଭାଇ, ବୋଲା ଟିକେ ଜହ ବଚିଗଲା କପଡ଼ାଟା, ବୋଲେ ଦେଇଦେଲେ। ଆଉ ମୋରଟା ଟିକେ ବଚଲା, ଯେନ୍ତା କି ରୁମାଲଟେ ବନେଇ ହେବା, ହେତେ ଭୟଙ୍କର ଖାଲି ହେଇଛେ। ଆଉ ଯେନ୍ ଇଟା ଯେନ୍ ଅଛେ, ଲାଲ କପଡ଼ା ଟିକେ ମେଢ଼ ଦେଇଛେଁ ଇତାରଟା। ତ ଇତାରଟା ବହୁତ ସିମ୍ପଲ୍ ଅଛେ, ଏନ୍ତା ବି ନି କରି, ହାତେ ଏନ୍ତା ବି ନି କରି। ତ ମୋରଟା ଏନ୍ତା ଅଛେ, ସାଦା ସିମ୍ପଲ୍ ବନେଇଛେ। କିଛି ଆଉ ଟିକେ ଡିଜାଇନ୍ ଫିଜାଇନ୍ କରବାର୍ ଥିଲା, ହେଲା, ତ ଭଲ୍ ନି ଦିଶେ କହେଲି, ସାଦା ସିମ୍ପଲ୍ ବନାଲି। ଆଉ ଯେନ୍ ହାତା ଟିକେ ଖାଲି ଇଟା ଦେଇ କହିଛେଁ, ଇଟା ବେସ୍ ଏତେ। ଆଉ କିଛି ଫରକ୍ ନାଇଁନ। ଆଉ କପଡ଼ାଟା ମତେ ଭଲ୍ ଲାଗଲା, ହେଲା। ମୁଇଁ ଟିକେ ବେଶୀ ବାହାନୁଥିଲି, କପଡ଼ା ଭଲ୍ ନି ଲାଗେ, ଯେତେବେଲେ ପିନ୍ଧଲି କିନି ଏକ ନମ୍ବର ଲାଗୁଛେ। ତ ଫିଲହାଲ ସମ୍ବଲପୁରୀ ଦିନ୍ ଦିନ ପିନ୍ଧବାର୍ ଲାଗି ଇଟା ଚାହୁଁଛେଁ କହନ। ତ ଏଛିନି ତ କିଛି ତିହାର୍ ବିହାର୍ ତ ହେନ୍ତା କିଛି ନାଇଁନ, ନୂଆଖାଇକେ ନାଇଁ ହେଲେ ସମ୍ବଲପୁରୀ ଦିନ୍ ଦିନ ଇଟା ପିନ୍ଧିକରି ସମ୍ବଲପୁର ଆଡ଼େ ଯିମି ବୋଲି ଭାବୁଛେଁ। କିଛି ଯେନ୍ ହେସି ତାକର୍ ପ୍ରୋଗ୍ରାମ୍ ଫ୍ରୋଗ୍ରାମ୍ ସମ୍ବଲପୁରୀ ଦିନ୍ ଦିନ ସମ୍ବଲପୁର ଆଡ଼େ, ତ ଇଟା ପିନ୍ଧିକି ଯିବାର୍ ଲାଗି ପ୍ରୋଗ୍ରାମଟା ବନେଇଛେଁ ଫିଲହାଲ। ତ ଦେଖୁଁ ଆଗକେ କାଣା ହଉଛେ, ହେଲା। ତ ଇଟା ମୋର୍ ଭାଇର, ମୋରଟା, କାରଟା ବେଶୀ ପସନ୍ଦ ଲାଗଲା କହେବ, ହେଲା। କେନ୍ତା ଲାଗଲା ମୋର୍ କୁର୍ତ୍ତା? କାହାରଟା ଭଲ୍ ଲାଗଲା? ଲାଲୁରଟା ଭଲ୍ ଲାଗଲା କି ମୋରଟା? ଲାଲୁ ମତଲବ ସୁବ୍ରତ। ସେ ମତେ ଫେର୍ ଗାଲି କରବା, ଏ ଲାଲୁ କାହିଁ କହେଲୁ? ଓକେ, ସୁବ୍ରତ। ସୁବ୍ରତର ଭଲ୍ ଲାଗଲା କି ମୋରଟା ଭଲ୍ ଲାଗଲା? ହେଲା, ମୋରଟା କଲାଟା ଯେନ୍ ଥିଲା, ଆର୍ ଲାଲଟା ମୋର୍ ଭାଇର। ତ କାହାର କୁର୍ତ୍ତାଟା ବେଶୀ ଭଲ୍ ଲାଗଲା କହେବ। ଆର୍ ଯେନ ସିଲାବାର୍ ଲାଗି ଦେଇଥିଲି, ଟିକେ ଲେଟ୍ କରିଦେଲେ, 2-4 ଦିନ ପଛେଇ ଦେଲେ। ହେଲା, ତ ବେଶୀ, ଦେଖ, 2200 2.5 ମିଟରର ପଡ଼ଲା, ଗୁଟେ କେ କହୁଛେଁ, ହେଲା। ମୋର୍ ଭାଇର ଫେର୍ ହେତେ ପଡ଼ଲା 2200, 2200, 2.5 ମିଟରର ଥିଲା, ହେଲା। ତ ଫେର୍ ସିଲାବାର୍ ଦେଲୁ 800 ଟଙ୍କା। ତ ସମ୍ବଲପୁରୀ ଟିକେ କଷ୍ଟ ତ ପଡ଼ସି ୟାର୍। ଯଦି ଡାଇରେକ୍ଟ ଘିନବ ବୋଲେ ଛୋଟ୍ ବଡ଼୍ ହେସି ହେଟା, ଆଉ ଜଲ୍ଦି କରି ମିଲେ ନାଇଁ। ଯଦି କୁର୍ତ୍ତା ଯଦି ଡାଇରେକ୍ଟ ଘିନବ କି ନି, ନାଇଁ ମିଲେ। କାଏଁ କି ସମ୍ବଲିକା ୱେବସାଇଟ୍ରୁ ଗଲି ଆର୍ ଦିନେ ଦେଖଲି ବୋଲେ ଭାଇ 2000, 3000ର ଖାଲି ତ ଖାଲି କୁର୍ତ୍ତା ଥିଲା। ତ ତାନୁ ବେଟର୍ ହେ କି ତମେ ଯେନ୍ତା ଚାହୁଁଛ କପଡ଼ା ଘିନି କରି ବି ସିଲେଇ ପାରବ ଆରାମସେ। ତ କେନ୍ତା ଲାଗଲା ପହଲା ମୋର୍ କମେଣ୍ଟ ବକ୍ସରେ କହିଦେବ, ଆଉ ମତେ ବି ଭଲ୍ ଲାଗ୍ବା କି ଯାଉ ମୋର୍ ଭିଉଅର୍ସ ମାନକୁ ଏତେ ପସନ୍ଦ ଲାଗଲା ବୋଲିକରି। ତ ଫିଲହାଲ ତ କମେଣ୍ଟ ବକ୍ସରେ କହିଦେବ। ଯେନ୍ ଆଇସ୍କ୍ରିମଟା ଆଣିଥିଲି ଏନ୍ଜୟ କରୁ ପହଲା। ତ ମୁଇଁ ଟେଷ୍ଟ ନୁହେଁ କରେ ଭାଇ, ଟେଷ୍ଟ ନୁହେଁ କରେ, କାଲିକା ରାତି ଆନଲି ଆଉ ରଖିଦେଇଥିଲି ଫ୍ରିଜ୍ ଥି। ତ ଦେଖୁଛେଁ ଆଉ ସାଙ୍ଗେ ସାଙ୍ଗେ ଟେଷ୍ଟ କର୍ମା, ହେଲା, କେହି ନି ଯିବ, ଟେଷ୍ଟ କନୁ ପହଲା କେନ୍ତା ଲାଗୁଛେ, ହେଲା। ତ ଇଟା ଭାଇ ମୋର୍ ଅମୁଲର ଆଣିଥିଲି, ଭନିଲା ଫ୍ଲେଭରର, ଭନିଲା ରୟାଲ। ଓକେ, ତ ଟେଷ୍ଟ କର୍ମା। ତ ଆଇସ୍କ୍ରିମ୍ ଖାଇବାର୍ ଲାଗି କିଛି ଗୁଟେ ଆନବାର୍ ଲାଗି ପଡ଼ବା। ପଡ଼ି ଯାଉଛେ ରେ ସବୁ। ଓକେ। ଷ୍ଟ୍ରବେରୀର ଖୋଜୁଥିଲି, ଷ୍ଟ୍ରବେରୀର ତ ନି ଥି। କମ୍ ଥଣ୍ଡା ହେଇଛେ, ଆଉ ଟିକେ ପୁରା ଜମାବାର୍ ଲାଗି ପଡ଼ବା। ତ ମୁଇଁ ତାର୍ ହେଟେ ବଢ଼େଇ ଦଉଛେଁ। ଆରେ ୟାର୍, ପଡ଼ି ବସଲାନ। ଭଲ୍ କରି ଜମି ନାଇଁ, ହାଲକା ଫୁଲକା ଜମିଛେ। ଭଲ୍ କରି ଥଣ୍ଡା ନି, ଇଥି ଖାଇବ ବେଲେ କେନ୍ ମଜା ଲାଗ୍ବା, ଠିକ୍ ହେଇଯାଇଛେ। ତ ଜମଲା କି ଭଲ୍ ଲାଗ୍ବା? ଠିକ୍ ହେଇଯାଇଛେ, ମାନେ ଚୁପ୍ ଚୁପ୍ ଟାଇପ୍‌ର ହେଇଯାଇଛେ, ମାନେ ପୁରା ହାର୍ଡ ନାଇଁନ ପୁରା ଆଇସ୍କ୍ରିମ୍‌ଟା। ତ ଏଛେନ୍ ବଢ଼େଇ ଦେଇଛେଁ ଟିକେ, ବଢ଼ାଲି କି ନି? ଓକେ। ଆଇଛେ। 2 hours later. ଏଛେନି ଟାଇମ୍ ହଉଛେ 4:30। ତ ଏଛେନି ବନଉଥିଲି ସୁଇଟ୍ କର୍ନ ଭେଜ୍ ସୁପ୍। ତ ଆନିଥିଲି ଇଟା ମଲ୍‌ରେ ବି। ତ ଏଇଟା ବନେଇଛେଁ ଏଛେନ୍ ଜଷ୍ଟ। ସୁଇଟ୍ କର୍ନ ବାଲା ଇଟା ଫାର୍ଷ୍ଟ ଟାଇମ୍ ହେ, ନି ବନେଇଥେଁ ଏନ୍ତା ପକେଟ୍ ବାଲା। ତ ଏଛେନି ଖାଇକରି ଯିମା ମନ୍ଦିର୍ ଆଡ଼କେ। ତ ଡାକିଛନ୍ ସିଆଡ଼େ, ତ ଯିବାର୍ ଲାଗି ମତେ ଟିକେ ପଡ଼ବା ମନ୍ଦିର୍ ଆଡ଼େ। ତ ଏଇଟା ବନଉଥିଲି, ଭୋକ୍ କଲା, କିଛି ବି ନି ଥାଇ, ମ୍ୟାଗି ଫ୍ୟାଗି ଅଛେ, କିଏ ଏତେ ସେ ମଇଦା ବାଲା ଖାଏବା? ତ ଏଛେନି ଇଟା ବନଉଥିଲି, ଇଟା ବି ପେଟ୍ ପୁରି ଯିବା। ତ ସିଆଡ଼େ ଗଲେ ଫେରକେ ଖାଏମା ଚାଟ୍ ଫାଟ୍, ନାଇଁ ହେଲେ ଗୁପଚୁପ୍ ଫୁପଚୁପ୍ ଟିକେ ଖାଏମା ଆଉ। ପହେଲା ତ ଇଟା ପିଇଦେସି, ଭୋକ୍ ନି କରେ ଘଣ୍ଟେ ତକ୍। ତ ଘଣ୍ଟେ ଗଲେ ଫେରକେ ଗୁପଚୁପ୍ ଫୁପଚୁପ୍ କିଛି ଖାଇଦେମା ନ। ଫିଲହାଲ ତ ଇଟା ମୋର୍ ସୁପ୍, ସୁପ୍ ପିଇଦେଲା ଭୋକ୍ ନି ଲାଗେ। ଓକେ, ତ ଏନ୍ଜୟ କରସି ମୋର୍ ଇଟା soup, sweet corn soup. Okay. ତ ସାଙ୍ଗମାନେ, ଜାନିଥିବ କି ମୁଇଁ ଡେଲି ଜଗନ୍ନାଥ ମନ୍ଦିର ଆଏସି ବୋଲିକରି। ତ ଗାଡ଼ି ନି ଥିଲା ହେଲେ ଚାଲି ଚାଲି ବି ଆଏସି, ବେଶୀ ଦୂର ନାଇଁନ ଜାନିଥିବ। ତ ସେଥିର୍ ଲାଗି ଆଇଥିଲି ଆଜି ବି ଜଗନ୍ନାଥ ମନ୍ଦିର ଆଡ଼େ ଦର୍ଶନ କରି। ତ ଦେଖିଲି ବେଲେ ଇଟା ରଥ ବନାବନି ଚାଲିଛେ ତାକର୍। ତ ସବୁ କିଛି ରେଡ଼ି ହେଇଗଲାନ, ବାକି ଆଉ କେନ୍ କେନ୍ଟା ବାକି ତାକର୍ ପାର୍ଟ ମାନେ ଲଗାବାର ଅଛେ ରଥର, ଯେନ୍ଟା ନି ଲାଗବାର ତାର୍ ସେଟା ସଜାସଜି କରୁଛନ୍ ଏଛେନି ବି। ତ ଏଇଟା ବେଲବୁଡ଼ା ଆଡ଼େ ଯାଇଥିଲି ବେଲେ ଦର୍ଶନ କରି ବେଲେ ଦେଖିଲି କି ବନାବନି ଚାଲିଛେ ତାକର୍ ରଥଟା। ତ 20 ତାରିଖ ଜଗନ୍ନାଥର ରଥଯାତ୍ରା ଆସ୍ବା, ତ ସେଥିର୍ଲାଗି ଇଟା ପ୍ରୋସେସିଂ ମାନେ ଲାଗିଛେ। ଜୟ ଜଗନ୍ନାଥ। ଆଗୋ ମା, ମା, କାଣା କରୁଛୁ ଗୋ ଏଟା? ଇଟା ସେ କାଣା, କୋବି, କୋବି। କାଣା ଚାଉଲଟା କରୁଛୁ ନା କାଏଁ? ଚାଉଲ, ଚାଉଲ। ଇଟା ଆଇସ୍କ୍ରିମ୍ ଟିକେ ଦେ ତ ଘରେ କରି। କାଇଁ ଯାଉଛୁ ଏ, ଖାଇବୁ ବୋଲେ ଇଆଡ଼େ। ମା ଗୋ। ସେ ହେଦେ, ହଁ, ହେ କାନ୍ଦୁଥିଲା, ଟିକେ ଦେ ଦେ। ଖାଇବୁ ବୋଲେ ଟିକେ ଖା। ହେଟା ଟିକେ ଦେ, ଭୋକ ଶୋଷ। ଏ ମନି ଧର। ଏ ମନି, ଆ, ଖାଇବୁ କାଁ? ଇଆଡ଼େ ନାଇଁ ଗୋ, ଇଆଡ଼େ ଫେର୍ କାଁ? ନାଇଁ, ନାଇଁ, ଇଆଡ଼େ ନାଇଁ। ହଁ, ଦେ ଦେ, ତାକେ ଦେ ଦେ। ଗିନା ଆନବୁ? ସେ କାଁଚ ବାଲା ନାଇଁ ନ? ହଁ, ଏଥି ଦେ ଦେ, ଯା ଥି ମାଗୁଛେ, ଆଉ ନି କରମା। ଦେ ଦେ। ବେଶୀ ନି ଦେ, ରାତି ଟିକେ ବାଇ ଏନ୍ତା ଦେ। ଭଲ୍ ଚାମୁଚଟେ ବହରା ଗୋ। ଏତେବେଲେ ତ ରଖଲି ନ, ଜାମ୍ ନି ହେବାର୍ ତେଲ୍। ସେ ଫ୍ରିଜର ହେଲା କି ହେଭି ବାଲା? ନାଇଁ, ନାଇଁ, ଟିକେ ଟେମ୍ପରେଚର ବଢ଼ାଲା ହେବା ଯେ। ଟିକେ ଦେ ନା। ହଁ, ଭଲ୍ ଲାଗୁଛେ କି ନି ମନି? ହେଁ? ଭଲ୍ ଲାଗୁଛେ? କେନ ଘିନିଛୁ? ତୁଇ ଆମ୍ ଖା, ଟାକି କାଇଁ ଗନୁଛୁ କନ? କାଣା? କେଁ ଗଲି ଯିବା ଭାଲ୍? ଏନ୍ତା କରିଦେ, ଇଟା ଧର୍, ଆଉ ଇଥି କୁଚି ଦେ। ହେଇଯିବା। ଖାଇବୁ କାଁ? ଟିକେ ଖା ନ। ଇହାଦେ ନାଇଁ ଖାଏଁ, କାଏଲ୍ ଦେବ। ମା, ଛତି ଫତି ଟିକେ ଏନ୍ତିତା ଖାଇଦିତା। ଛତି ଖାଇବୁ, ମୁଇଁ ଏଟା କୋବି ଛାନୁଛେଁ। ତୋର୍ କୋବି, ଭେଣ୍ଡି, ପୁଟଲ୍, କୁନ୍ଦ୍ରୁ, ଇ ସବୁ ତ ଖାଲି ରାନ୍ଧୁଛୁ। ଟିକେ ଭଲ୍ ତୁନ୍ ରାନ୍ଧଲେ କାଏଁଟା ହେତା? ଗଲା, ପୋଡ଼ି ଗଲା, ତୋର୍ ଲାଗି। ମୋର୍ ଲାଗି? ଆଚ୍ଛା, ମୁଇଁ ରାନ୍ଧୁଛେଁ ଭେଲ୍। ତୁଇ ମତେ ହେଟା ବରଫ ଦେ କହଲି। ବରଫ ଦେ, ବରଫ ଦେ। ମାନେ ତତେ ବରଫ ଦେଲି ଯେ, ତ ଏଇଟା ଇଆଡ଼େ ପୁଡ଼ି ଯିବା ନା, ବରଫ ଦେଲି ଯେ। ଖାଉଛେ ନା, କେନ୍ତା ଖାଉଛେ? ଯା, ଏଟା ବସିକି ଖାଇବୁ, ଯା। ଖାଉ, ଖାଉ, ଖାଉ। ଯା, ଘରେ ଯା, ତମର ଘରେ ଯା। ଯା। ଯା, ଯା, ଯା। ତ ମୋର୍ ଭାଇକେ ଦେଖ, ଏଛିନି ଖାଉଛେ, ଏଇଟା 11 ବଜେ। ତ କେନ୍ ଗୁଟେ ଯାଇଥିଲା ବାଇକ୍ ଧରିକରି, ୱାଟର ପାର୍କ ଯାଇଥିଲା ଆଜି, ଫେର୍ ଆସ୍ଲା ବେଲବୁଡ଼ା ଆଡ଼େ, ଫେର୍ ବାଇକ୍ ନେଇକରି କେନ୍ ଗୁଟେ ଯାଇଥିଲା। ଏଛିନି 11 ବଜେ ହେଇଛେ, ଗାଧି ବୁଡ଼ି କରି ଇଟା ଖାଇବାର୍ ଲାଗି ବସିଛେ ଦେଖ। A few moments later. ସାଙ୍ଗମାନେ, ମୋର୍ ଖାନା ପିନା ତ ସବୁ କିଛି ସରିଗଲା। ତ ବାହାରେ ମୁଇଁ ଯାଇକରି କୁଟି ଦେଇଥିଲି ବହୁତଟେ, ତ ଚାଟ୍ ଖାଇଥିଲି, ମନ୍ଦିର ଆଡ଼େ ଯାଇଥିଲି। ତ ଆଜି ଟିକେ ଖାଇବାର ବି ପ୍ଲାନ୍ ଥିଲା ମତେ, ତ ଚାଟ୍ ଖାଇଲି, ଗୁପଚୁପ୍ ଖାଇ ଦେଇଥିଲି। ତ 40-50 ଟଙ୍କା ତ ହେନ୍ତା ପୁରା ଫୁଲ୍ ଖାଇ ଦେଇଥିଲି, ତ ମତେ ଭୋକ୍ ବି ନି କରୁଥି। ତ ଘରକେ ଆଇଲି ଆଉ ମୋର୍ ମା ଯେତେବେଲେ ଭାତ୍ ଦେଲା, ତୁନ୍ ଦେଖିକରି ତ ମୁଇଁ ବହୁତ ଅଲଗା ଲାଗଲା, କହନ, ଖାଇମି ନି ଖାଇମି ନି କେନ୍ ଟାଇପ୍ର ହେଇ। ତ ଖାଇବାର୍ ଲାଗି ଯେତେବେଲେ ବସଲି, ଲାଇନ୍ ପଲେଇଗଲା ଭଡ଼ାକ୍ ସେ। ତ ଖାଇମି ତ ଦି ମୁଠା ଖାଉଛେଁ କି ଲାଇନ୍ଟା ପଲେଇଗଲା, ଆଉ ମତେ ଖାଇବାର୍ ଲାଗି ଇଚ୍ଛା ବି ନି ଲାଗଲା। ସୋ ଭାତ୍କେ ଫିକବାର୍ ଲାଗି ପଡ଼ଲା। ଆଉ ଏଛେନି ମତେ ଫେର୍ ଭୋକ୍ କଲା। ତ ଏଛେନି ମୁଇଁ କାଣା ଖାଇଲି ଜାନିଛ? ଯେନ୍ ମୋର୍ ଆଇସ୍କ୍ରିମ୍ଟା ରଖିଥିଲି, ସେଟା ଯଦି ରଖିଦେଇଥିମି ବୋଲେ ମତେ ମନ୍ କରୁଥିବା ନୁ ଜାନିଛ। ତ ଯେତେବେଲେ ତକ୍ ନି ସାର୍ମି ମୋର୍ ମନ୍ଟା ଚେନ୍ ନି ଆସେ। ତ ଫେର୍ ଏଛେନି ଫାଡ଼ଲି ଗୁଟେ ଗିନା ଥି, ଆଉ ଏକ୍ ଗିନା ପୁରା ଏଛେନ୍ ଫୁଲ୍ ଖାଇଦେଲି। ତ ମୋର୍ ଭାଇ ଆଜି ଯାଇଥିଲା ୱାଟର୍ ପାର୍କ। ତ ଏଛେନି ବେଲା କେତେ 6 ବଜେ ରାତିରେ ହେଇଛେ। ତ ସେ ବାଇକ୍ ଧରିକି କେନ୍ ଗୁଟେ ଯାଇଥିଲା, ତ ଏଛେନି ଆଇଲା, ଫେରିକା ଭାତ୍ ଖାଉଥିଲା ଏଛେନି। ତ ସେତାଇ ମୁଇଁ ଆଇସ୍କ୍ରିମ୍ ଏକ୍ ଗିନା ଦେଲି, ସେ ବି ଆଜି ଖୁସ୍ ହେଇଗଲା ମୋର୍ ଭାଇ ବି। ତ ଆଇସ୍କ୍ରିମ୍ ଜବ୍ ତକ୍ ମୁଇଁ ନି ସାର୍ମି କିନି ମତେ ଭଲ୍ ନି ଲାଗେ, ତ କାଲି ତକ୍ ସାରି ଦେମି ଭାବୁଛେଁ ଆଉ। ହେ ସାଙ୍ଗମାନେ, ମୋର୍ କୁଲର୍ରେ ମୋର୍ ପାଏନ୍ ସରିଯାଇଛେ, ତ ଢାଲବାର୍ ଲାଗି ପଡ଼ବା। ତ ମୋର୍ ରୁମ୍ରେ ଲାଗିଛେ ନା, ବେଲେ ମତେ ହିଁ ଢାଲବାର୍ ଲାଗି ପଡ଼୍ସି। ତ ମୋର୍ ଭାଇ ତ ନାଇଁ କରେ ମୋର୍ ହେଲ୍ପ, ସେ ଡାଇରେକ୍ଟ ଖାଲି ଶୋଇସି, ଆର୍ ଚାଲ୍ ଭର୍ କହେଲେ ବି ନାଇଁ ଭରେ। ପହେଲା ପହେଲା ଖାଲି ଦିନେ ଦୁଇ ଦିନ କରିଥିଲା ମୋର୍ ସାଙ୍ଗେ, ପାଏନ୍ ଢାଲି ଲାଗିଥିଲା। ହେଲେ ଏଛିନି ମତେ ସବୁକେ କରବାର୍କେ ପଡ଼୍ସି। ରାତିକା ଦିନେ ଦୁଇ ଦିନ ଆଗରୁ ବି କରିଥିଲି। ତ ଏଛିନି ପାଏନ୍ ସରିଗଲା, ତ ଇଟା ଯଉଛେ ଫେର୍କେ ପାଏନ୍ ଆନବାର୍ ଲାଗି। ଅଲରେଡ଼ି ମୁଇଁ ଏଥି ଜୁରେ ଆଉ ଏଥି ବାଲ୍ଟିନେ ଆନିକରି ଢାଲି ସାରିଲିନ। ଫେର୍କେ ମୁଇଁ କହେଲି ବ୍ଲଗ୍ ଟିକେ ବନେଇ ଦେସି, ଭଲ୍ ଲାଗ୍ବା। ତ ସେଥିର୍ ଲାଗି ଯଉଛେ ଫେର୍କେ ପାଏନ୍ ଆନି। ତ ପାଏନ୍ ଆଉ ଦୁଇ ତିନି ଥର ଆନବାର୍ ଲାଗି ପଡ଼ବା ଏଥି। ତ ବହୁତ ପାଏନ୍ ଲାଗୁଛେ ସେଠି ଢାଲବାର୍ ଲାଗି। ବହୁତ ପାଏନ୍ ଏଥି କେତେ, ତିନି ଥର, ସାଢ଼େ ଚାରି ଥର ଧରି ପକ, ଚାରି ଥର ଆନଲେ କି ପୁରା ପୂର୍ଣ୍ଣ ହେଇଯାସି। ତ ସେଥିର୍ ଲାଗି ଅଲରେଡ଼ି ମୁଇଁ ଥରେ ଆନି ସାରିଲିନ, ଏଟା ଦୁଇ ନମ୍ବର ଥର ଯଉଛେଁ। ତ ଆଉ ମତେ ତିନି ଥର ଆନବାର୍ ଲାଗି ପଡ଼ବା ଏଥି ଜୁରେ ଆଉ ଏଥି ବାଲ୍ଟିନେ। ସୋ ମୋର୍ କାମ୍ ମତେ ହିଁ କରବାର୍ କେ ପଡ଼ବା। ଯେନ୍ ଅଛେ, ତାମାନେ ଖାଲି ଶୋଇବାର୍ କେ ଜାନିଛେ। ସୋ ମତେ ହିଁ କରବାର୍ କେ ପଡ଼ବା, ଓକେ। ତ ଯାଉଛେଁ ଫିଲହାଲ୍, ଏଥି ଟାଇମ୍ ହେଲାନ 11:30 ରାତିର୍। ତ ଯଦି ମୁଇଁ ପାଏନ୍ ଯଦି ନି ଢାଲମି ବୋଇଲେ ବହୁତ ଗରମ ଲାଗ୍ବା ଜାନିଛେଁ ମୋର୍ ଘରେ। ତ ସେଥିର୍ ଲାଗି ଏଡ଼ଜଷ୍ଟ ଫ୍ୟାନ୍ ବି ଲାଗିଛେ, ଉପର ଫ୍ୟାନ୍ ବି ଲାଗିଛେ, ଏନ୍ତା କଥା ନାଇଁ ସେ, ବାକି ଗରମଟା ଲାଗ୍ସି, ଖରା ମାସ୍ ଏ, ଏତେ ଖରା ହଉଛେ, ତ ପାଏନ୍ ଢାଲଲେ ପୁରା କାକର ଲାଗ୍ବା, ବଢ଼ିଆ ଲାଗ୍ବା, ଥଣ୍ଡା ଥଣ୍ଡା, ତ ଠିକ୍ ଶୋଇ ହେସି। ତ ମୁଇଁ ଯାଉଛେଁ ଦୁଇ ତିନି ବାଲ୍ଟିନ୍ ଆନିକରି ଢାଲି ଦେମି କୁଲର୍। ଯଦି ନି ଢାଲଲି ବୋଇଲେ ମତେ ଗରମ ଲାଗ୍ବା, ମୁଇଁ ଜାନିଛେଁ। ସୋ ଏଛିନି ଯାଉଛେଁ ପାଏନ୍ ଢାଲମି, ଆଉ ଦୁଇ ତିନି ଥର ଆନବାର୍ ଲାଗି ପଡ଼ବା। ତ ଯେ ଯେ ପ୍ଲିଜ୍ ସବସ୍କ୍ରାଇବ୍ ନି କରିଦେ କିନି ମୋର୍ ଚ୍ୟାନେଲ୍କେ ପ୍ଲିଜ୍ କରିଦେବ ସମସ୍ତେ, ହେଲା। ତୁମର ଭାଇର ଚ୍ୟାନେଲ୍ ହେ, ପ୍ଲିଜ୍। ଦାଦା ମାନବ ବୋଇଲେ ଦାଦା ମାନ, ଭାଇ ମାନବ ବୋଇଲେ ଭାଇ ମାନ ପାର। ସୋ ପ୍ଲିଜ୍ ମୋର୍ ସବସ୍କ୍ରାଇବ୍ କରିଦେବ ସମ୍ବଲପୁରିଆ ବାବୁ ବ୍ଲଗ୍ସ, ଓକେ। ସମ୍ବଲପୁରିଆ ବାବୁ ବ୍ଲଗ୍ସକେ ସମସ୍ତେ ସବସ୍କ୍ରାଇବ୍ କରିଦେବ, ହେଲା।